ଫାଇନାଲି 3 ମାସର ସପନ ଆଜି ପୁରା ହେଇଗଲା। କାଣା ସେଟା ଯେ ଲାଷ୍ଟ ଯାଏ ଭିଡିଓ ଦେଖୁନ୍, ଜାନି ପାରବେ। ତ ନିନି ଆମର ସକାଲୁ ସକାଲୁ କଲି କରସି ଉପର ଯିମା ବୋଲିକରି, ତ ଆମେ ତାର କଲିକେ ମେଟାବାର ଲାଗି ଆମେ ଉପରକେ ପଲେଇ ଆସୁ। ତ ନିନି ଆମର ଏକଲା ଚାଲମି ବୋଲସି, ସେଟାକେ ଆଉ ପାଉ କରବାର ପସନ୍ଦ ନାଇଁ, ସେ ଏକଲା ଚାଲବାରକେ ବହୁତ ପସନ୍ଦ। ତ ଆମେ ଫାଇନାଲି ଉପରକେ ପଲେଇ ଆଇଲିନ। ତ ଆଜିର ମୌସମଟା ଟିକେ ବର୍ଷା ପାଗ ବାଗି ଦିଶୁଛେ, ଫେର୍ ବର୍ଷା ହେଇପାରେ। ତ ଆମର ମୁନୁ ସିନୁ କିନ୍ଦ୍ରୁଥିଲେ, ଆଜି ଯେନ୍ତା ପଡ଼ିଥିଲେ ଦଏଁ କରି ଯେ ବଲେ ବଲେ ଟିକେ ଲାଗି ଅଟକି ଗଲା, ନାହେଲେ ଯେନ୍ ବଲିଆ ଛୁରୀଟେ ମାରିଥିତେ ଯେ ଖାଇବାର ମୌକା ମିଲି ଯାଇଥିତା। ଛଲି କରି ଦଏଁ। ତ ଆମେ ତଲକେ ପଲେଇ ଆସୁଁ, ଟାଇମ୍ ହେଇଯାଇଥିସି ନ। ତ ନିନି ଲାଗି ଗରମ ପାନି କରି କରି ଗଧେଇ କରି ମା ଝି ବି ରେଡି ହେଇଯାଏସୁଁ। ତ ଏମାନେ କେତେବେଲେ ଡ୍ୟୁଟି ପଲେଇ ଯାଏସନ୍, ଭିଡିଓଟେ ସୁଟ୍ କରମି ବୋଲସି ଯେ ଯାହା ଗଲା ବୋଲସି। ଯେନ୍ତା ନିନି ଶୁଇଥିସି ତ ତାର୍ ନଖ କାଟମି ବୋଲି 3 ଦିନ 4 ଦିନ ହେଲାନ ଭାବୁଛେଁ, ଲେକିନ୍ କାଟି ନାଇଁ ପାରବାର୍। ଶୁଇଲେ ତ କାଟି ଦଉଛେ, ନାହେଲେ ନାଇଁ। ତ ନଖ କାଟି କରି ମୁଇଁ ପଲେଇ ଆଇସି ରନ୍ଧା ବଢା କରବାର୍ ଲାଗି। ତ ଯେତେ ଜଲଦି ହେସି ମୁଇଁ ଉସରେଇ ଦେସି, କାହେଲେ କି ନିନି ଉଠିଗଲା ବେଲେ ମତେ ଭିଡିଓ ବି ଭଏସ ଓଭର କରି ନାଇଁ ଦିଏ। ତ ମତେ ଆଜି ବନାବାର ଥିଲା ଦାଏଲ୍ ଆଉ ସୋୟାବିନ୍ ଫ୍ରାଏ। ତ ସୋୟାବିନ୍ ଫ୍ରାଏ କରବାର୍ ଲାଗି ଖାଲି ମୁଇଁ ସବୁ ପିଆଜ, ଯେନ୍ ଯେନ୍ ମସଲା, ଟମାଟର, ଯେନ୍ ଯେନ୍ ବି ଦେବାର୍ ଥିଲା, ସବୁକେ ମୁଇଁ ଗ୍ରାଇଣ୍ଡିଙ୍ଗ କରିଦେସି। ଆଉ ସୋୟାବିନ୍‌କେ ଭଲ୍ କରି ଫ୍ରାଏ କରିଦେସି। ସୁରସୋ ଆଉ ତେଜପତର ଦେଇକରି ମସଲାକେ ଭଲ୍ ଭାବରେ ଫ୍ରାଏ କରବାର୍‌କେ ଦେଇଦେସି। ମସଲା ଫ୍ରାଏ ହେଲା ପରେ ସୋୟାବିନ୍‌କେ ଦେଇଦେସି। ତ ଏନ୍ତା ରାନ୍ଧଲେ ମତେ ବି ଭଲ୍ ଲାଗ୍ସି ଆର୍ ତାହାକୁ ବି ଭଲ୍ ଲାଗ୍ସି। ତ ମୁଇଁ ଦାଏଲ୍ ସାଙ୍ଗେ ସୋୟାବିନ୍ ଫ୍ରାଏ କରି କରି ଆଜିର ଦିନଟେ ଇଥି ଚଲିଯିମୁ। ତ ଦେଖୁନ୍ ଦେଖୁନ୍ ମୋର୍ ଭାତ୍ ବି ହେଇଯାଏସି। ତ ମୁଇଁ ଗୁଟେ ଗୁଟେ କାମ୍ ଉସରାବାର୍‌କେ ଲାଗିଯାଏସି। ତ ମୋର୍ ଦାଏଲ୍ ବି ପରଛି ଦେଲିନ, ଦାଏଲ୍ ପରଝୁନ୍ ପରଝୁନ୍ ମୋର୍ ଭାତ୍ ବି ହେଇଯାଏସି। ତ ମୋର୍ ଭାତ୍ ତୁନ୍ ସବୁ ରେଡି ହେଇ ସାରଲାନ। ତ ମତେ ଇହାଚିନି ବହୁତ ଭୋକ୍ କଲାନ, ଟାଇମ୍ ହେଇଗଲାନ ଖାଇବାର୍ ମୋର୍। ତ ବହୁତ ଗରମ ଥିସି, ଲେକିନ୍ ବହୁତ ଭୋକ୍‌ଟେ କରୁଥିସି ଯେ ମୁଇଁ ଆର୍ ଗରମ ଟିକେ ଥଣ୍ଡା କେତେବେଲେ ହେବା ବୋଲି ଆର୍ ୱେଟ୍ ବି କରି ନାଇଁ ପାରେନ। ତ ଟିକେ ଗରମ ଗରମ ବି ଖାଇବାର୍‌କେ ଚେଷ୍ଟା କରସି। ତ ମୁଇଁ କଙ୍କଡ଼ୋ, ସୋୟାବିନ୍ ଭଜା ଆଉ ଦାଏଲ୍ ସାଙ୍ଗେ ଭାତ୍ ଖାଏସି। ତ ସୋୟାବିନ୍ ମତେ ବହୁତ ଭଲ୍ ଲାଗୁଥିଲା। ତ ଯେନ୍ ମାନେ ସୋୟାବିନ୍ ରାନ୍ଧସ, ଏନ୍ତା କରିକରି ରାନ୍ଧି କରି ଖାଇ ଦେଖବ, ଭଲ୍ ଲାଗ୍ବା ବେଲେ ବଢିଆ। ତ ମୁଇଁ ଯେନ୍ ସପନଟା କହୁଥିଲି, 3 ମାସ୍ ହେଇଗଲାନ ଖରା ମାସୁ ଛାତ୍ ପଡବା, କେଭେ ପଡବା, କେଭେ ପକାମୁ ବୋଲିକରି। ତ ଆଜ୍ କାଲି ଛାତ୍ ପଡିଗଲା, ଯେନ୍ଟା କି ସଭେ ଯେନ୍ତା